Friends, welcome back to my channel. ମୁଇଁ ପୂଜା, ସମସ୍ତଙ୍କୁ ଜୁହାର। ଆଜି ମୁଇଁ ଭାବୁଛେଁ ଟିକେ ବ୍ଲଗିଂ ବି କରମି। ବେଲେ ଆଜି ହଉଛେ ସଟରଡେ, ଆଉ ସକାଲୁ ମୋର୍ କୁକିଂ ବି ସରିଗଲାନ, ବ୍ରେକଫାଷ୍ଟ, ଲଞ୍ଚ ସବୁ ବନା ସରଲାନ। ବେଲେ ଆଜି ଏବେ ତ ଆମେ କର୍ମୁ ବ୍ରେକଫାଷ୍ଟ। ତାପରେ ଆଜି ମୁଇଁ ରେସିପି ଗୁଟେ ବି ସେୟାର କରମି, ବହୁତ ବଢ଼ିଆ ରେସିପିଟେ। ଯଦି ମୋର୍ ବ୍ଲଗିଂ ଭଲ୍ ଲାଗ୍ବା ଆଉ ରେସିପି ବି ଭଲ୍ ଲାଗ୍ବା ବେଲେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ ବି କରବେ ମୋର୍ ଚ୍ୟାନେଲ୍କେ। ତ ଯଦି ବ୍ଲଗିଂ ଭଲ୍ ଲାଗ୍ବା ଆପଣମାନଙ୍କୁ ମୋର୍, ବେଲେ କମେଣ୍ଟରେ ସିଓର ବତାବେ, ମୁଇଁ ଆଗକେ ବ୍ଲଗିଂ ବି କଣ୍ଟିନ୍ୟୁ କରମି। ଆଉ ଯଦି ଭଲ୍ ନାଇଁ ଲାଗ୍ବା ବେଲେ ବି ବତାବେ, ମୁଇଁ ବ୍ଲଗିଂ ନାଇଁ କରେ, ଖାଲି ରେସିପି ସେୟାର କରମି। ତ କମେଣ୍ଟରେ ସିଓର ବତାବେ। ଆମେ ଇଟା କରୁଛୁଁ ବ୍ରେକଫାଷ୍ଟ। ବ୍ରେକଫାଷ୍ଟରେ ମୁଇଁ ବନେଇଥିଲି ଆଜି ପୋହା, ଉପମା, ଚୁଡ଼ା ଉପମା, ଆଉ ମୋର୍ ଲାଗି କରିଥିଲି ବ୍ରେଡ୍ ଚିଜ୍ର ଟୋଷ୍ଟ। ମତେ ବ୍ରେଡ୍ ଏକା ଭଲ୍ ଲାଗ୍ସି। ବ୍ରେଡ୍ ଥିଲେ ମୁଇଁ ଫାର୍ଷ୍ଟ ଅପସନ୍ ବ୍ରେଡ୍ ଏକା ନେସି। ବେଲେ ବ୍ରେଡ୍କେ ଟିକେ ସେକି ଦେଇକରି, ଚିଜ୍ ଦେଇକରି ହେଟା ଗୁଟେ କରିଥିଲି। ଇମାନେ ବ୍ରେଡ୍ ନା ଖାନ୍ ବିଲକୁଲ। ମୁଇଁ ମୋର୍ ଲାଗି ହେଟା ବ୍ରେଡ୍ ଗୁଟେ କରିଥିଲି, ଆଉ ତାପରେ ପୋହା ବି ଟିକେ ଖାଇଲି। ତାପରେ ଖାଇଲା ବେଲେ କମେଡ଼ି ବି ଚାଲିଥିସି ତାକର୍। ତାପରେ ଡିସ୍କସନ୍ ଚାଲିଥିଲା ଗୁଟେ ଟପିକ୍ରେ। ହେଟା ଖାଉଥିଲୁ, ଖାଇ ସାରଲୁ କି ଇମାନେ ଆଗରୁ ଖାଇକରି ପଲେଇ ଗଲେ। ତାପରେ ସାଇଡ଼୍ରେ ତାଙ୍କ ଲଞ୍ଚ ବକ୍ସ ବି ଅଛେ, ଆପଣମାନେ ଦେଖିପାରୁଥିବେ, ସାଇଡ଼୍ରେ ଅଛେ। ତାଙ୍କ ଲଞ୍ଚ ବକ୍ସ ରେଡ଼ି ହେଇଗଲାନ, ତ ସେ ଯିବେ ଏବେ ଅଫିସ୍। ଦେଖୁନ୍, ଖାଇ ସାରିଦେଲେ ସେ, ଆଗ ଖାଇକରି ପଲାବେ। ତାପରେ ମୁଇଁ ଖାଇ ସାରଲି। ମୁଇଁ ପରେ ଖାଇ ସାରସି, ଯେନ୍ତା ସବୁବେଲେ ସେ ଆଗ ଖାଇ ସାରସନ୍, ମୁଇଁ ପରେ ଖାଇ ସାରସି। ତ ଖାଇ ସାରଲା ପରେ ସେ ଗଲେ ତାଙ୍କର ଅଫିସ୍, ଆଉ ମୁଇଁ ଆସଲି ମୋର୍ ଅଫିସ୍, ମାନେ କିଚେନ୍। କିଚେନ୍ ତ ଆମର୍ ହାଉସ୍ ୱାଇଫ୍ ମାନଙ୍କର ଅଫିସ୍ ହେ ନା। ବୋଇଲେ ଏବେ ତ କରିଦେମି କିଚେନ୍ର କ୍ଲିନିଂ। କୁକ୍ କରି ସାରଲା ପରେ କ୍ଲିନ୍ ନା କଲେ କିଚେନ୍ ଭଲ୍ ନାଇଁ ଲାଗେ, ଚାଟି ହେଇଯାଏସି। ଆକ୍ଚୁଆଲି ମୋର୍ କିଚେନ୍ରେ ଟିକେ କାଣା ପଡ଼ିଯାଏଲେ ଚାଟି ବହୁତ ହେଇଯାଏସି। ତ ମୁଇଁ ଯେତେବେଲେ ବି କୁକ୍ କରି ସାରସି, କ୍ଲିନ୍ କରିଦେସି ସବୁ। ଯେନ୍ଟା ଧୋଇବାର କଥା ବେସିନ୍ରେ ଆଉ ଯେନ୍ଟା ରଖବାର କଥା ରଖିଦେସି। ଏବେ ଦେଖୁନ୍, ମୁଇଁ କିଚେନ୍ କ୍ଲିନ୍ କରିଦଉଛେଁ। ମ୍ୟାକ୍ସିମମ୍ ଟାଇମ୍ ତ ଆମର୍ କିଚେନ୍ରେ ଏକା ଯାଏସି ନ, ବେଲେ କିଚେନ୍ କ୍ଲିନ୍ ନାଇଁ ଥିଲେ ମତେ ତ ଭଲ୍ ନାଇଁ ଲାଗେ କିଚେନ୍କେ ଆସବାର୍ ଲାଗି। ବେଲେ ଏବେ ପଡ଼ିଥିଲା ଟିକେ ଟିକେ, ଚାଟି ବହୁତ ହେଇଯାଇଥିଲା, ହେଥିର୍ଲାଗି ମୁଇଁ ଧୋଇ ଦଉଛେଁ ନା ତାକେ। ଆଉ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ମୋର୍ ବ୍ଲଗିଂ ବେଲେ ସିଓର ବତାବେ ମତେ, ମୁଇଁ ଆଗକେ ବି କଣ୍ଟିନ୍ୟୁ କରମି। ମୋର୍ ଚ୍ୟାନେଲ୍କେ ବି ନୂଆ ନୂଆ ଆଇଛନ୍ ବେଲେ ସବସ୍କ୍ରାଇବ୍ କରବେ ଆଉ ଲାଇକ୍ ବି କରବେ ମୋର୍ ଭିଡ଼ିଓକେ। ଆଜି ସକାଲୁ ମୋର୍ କୁକିଂ ତ ସକାଲୁ ସରି ଯାଏସି, ହେଥିର୍ଲାଗି କ୍ଲିନିଂ କରବାର୍ ବି ଇଜି ହେଇଯାଏସି। ଆଉ କୁକିଂ ଥିଲେ କ୍ଲିନ୍ ନାଇଁ ଥାଏ କିଚେନ୍ କେତେବେଲେ, ବେଲେ ମୁଇଁ ଉଠ୍ସି କି କୁକ୍ କରିଦେସି ସବୁ। ଆଉ ଇମାନେ ହେନ୍ତା ବି ଅଫିସ୍ ଯିବାର୍ ଥିସି ତାକର୍, ବେଲେ ତାକର୍ ଲଞ୍ଚ ବନାବାର୍ ତ ଥିସି ବେଲେ ସାଙ୍ଗେ ସାଙ୍ଗେ ଆମର୍ ବି ବନେଇ ଦେସି। ଏବେ କ୍ଲିନ୍ କରିଦେଲି ପୁରା କିଚେନ୍। କିଚେନ୍ କ୍ଲିନ୍ କରି ସାରଲା ପରେ ଯୋଉ ବେଡରୁମ୍ ବି କ୍ଲିନ୍ କରବାର୍ ଅଛେ। ତ ଦେଖୁନ୍ ବେଡରୁମ୍ର ହାଲତ, ବେଡ୍ର ହାଲତ। ତ ବେଡ୍ ବି ଠିକ୍ କରିଦେମା। ଏ ଟେଡି ବିୟର୍ ମତେ ବହୁତ ଭଲ୍ ଲାଗ୍ସି। ଇଟା ମୋର୍ ମ୍ୟାରେଜ୍ ଆଗରୁ ଦେଇଥିଲେ ନା, ଆମର୍ ମ୍ୟାରେଜ୍ ଆଗରୁ ଫାର୍ଷ୍ଟ ଯେବେ ଯାଇଥିଲେ ଆମ ଘରକେ ବେଲେ ମତେ ଦେଇଥିଲେ ଏଟା। ମୁଇଁ ରଖିଥିସି ଏଟା ପାଖେ ସବୁବେଲେ। ତ ଅଲଗେଇ କରି ସବୁ ସାଇଜ୍ କରିଦେଲି। ବେଡ୍ ବି ଯଦି ଭଲ୍ କ୍ଲିନ୍ ହେଇକରି ନାଇଁ ଥିବା, ସବୁ ପଡ଼ିଥିବା ଇଆଡ଼େ ସିଆଡ଼େ ବେଲେ ବେଡରୁମ୍ ବି ଭଲ୍ ନାଇଁ ଲାଗେ। ବେଲେ ବେଡ୍କେ ବି ସବୁବେଲେ କ୍ଲିନ୍ କରି ରଖବାର୍ କଥା। ତ ଏଇଟା ତ କାମ୍ ଏ ନ ଲେଡ଼ିଜ୍ ମାନଙ୍କର, ଆଉ କାଣା। ଦୋସାର ରେସିପି ଷ୍ଟାର୍ଟ କର୍ମା ଏବେ। ତ ଇନ ମୁଇଁ କେତେଟା ଟିପ୍ସ ଦେମି, ଯେନ୍ଥିରେ କି ଦୋସା ପୁରା କ୍ରିସ୍ପି ହେବା। ତ ଭିଡ଼ିଓକେ ବିନା ସ୍କିପ୍ କରି କରି ଦେଖିବେ। ତ ଇଟା ମୁଇଁ ଦୋସାର ଲାଗି 2 କପ୍ ଚାଉଲ୍ ନେଇଛେଁ। ନର୍ମାଲ୍ ଚାଉଲ୍, ସୋନା ମସୁରୀ ଚାଉଲ୍। ଆଉ ତାପରେ ଇଥି ଅଧା କପ୍, ସେଇ କପ୍ରେ ଅଧା କପ୍ ବିରି ଦେଇ ଦେଇଛେଁ। ଆଉ 2-3 ଚାମଚ ମୁଇଁ ଚନା ଦାଏଲ୍ ଦେଇଛେଁ। ଇ ସବୁକେ ନେଇକରି ବୁତରେଇ ଦେଇଥିଲି। ବୁତରେଇ ଦେଇକରି ଦିନକର୍ ଆଘନୁ ବାଟି ଦେଇକରି ରଖିଦେମା। ତାପରେ ମୁଇଁ ଇନ ମସଲା ବନାବାର୍ ଲାଗି ଏଥିରେ ଗୁଟେ ପ୍ୟାନ୍ ନେଇଛେଁ, ଏଥିରେ ତେଲ୍ ଦେଇକରି ଭେଜିଟେବୁଲ୍ କାଟିକରି ରଖିଥିଲି, ମୋର୍ ଥିଲା ଆଗର ଭେଜିଟେବୁଲ୍ କାଟିଲାଟା, ବେଲେ ମୁଇଁ ସେଟାକେ ବି ମିକ୍ସ କରିଦେଇଛେଁ ଇନ ଆଲୁ ସାଙ୍ଗେ। ବେଲେ ସେଟାକେ ପହଲା ଟିକେ ଭାଜି ନେମା। ନ ତେଲ୍ ଦେଇକରି ସେ ଭେଜିଟେବୁଲ୍କେ ଟିକେ ଦେଇକରି ଟିକେ ଭାଜି ଦେମା ନ, ବେଶୀ ନା ଭାଜୁଁ ଟିକେ। ଦେଖୁନ୍, ମୁଇଁ କାଟି ଦେଇଛେଁ ଏନ୍ତା ପୁରା ଚପ୍ କରିଦେଇଛେଁ ସବୁ କୋବି, ଗାଜର ଆଉ ପିଆଜ କରି। ବେଲେ ଏଟାକେ ଦେଇକରି ଇନ ଟିକେ ମସଲା ଦେଇକରି ଟିକେ ଭାଜିଦେମା। ମସଲା ବେଲେ ଗୁଣ୍ଡ ମସଲା ସୋର୍, ଟିକେ ହଲ୍ଦି ଦେଇଦେମି ଇନ, ଆଉ ଟିକେ ମିର୍ଚା ଗୁଣ୍ଡ ଦେଇ ଦେଇଛେଁ, ଆଉ ଟିକେ ନୁନ୍ ଦେଇ ଦେଇଛେଁ। ଆଉ ଏଟାକେ ଟିକେ ଭାଜି ନେଇକରି ତାପରେ ଇନ ଆଲୁକେ ବି ମିକ୍ସ କରିଦେମି। ବେଶୀ ଭାଜବା ନାନ, ଜଷ୍ଟ ଟିକେ ଖାଲି ହାଇ ଫ୍ଲେମ୍ରେ ଟିକେ ଭାଜି ନେଇକରି ତାପରେ ସେ ସିଝାଲା ଆଲୁକେ ଦେଇ ଦେଇଛେଁ। ଦୁଇଟା ଆଲୁ ମୁଇଁ ନେଇଥିଲି, ଏଇଟା ସିଝାଲାଟା ମିଡ଼ିୟମ୍ ସାଇଜ୍ର। ଏଟାକେ ଦେଖୁନ୍, ସବୁକେ ମିକ୍ସ କରିଦେଲି, ତ ମସଲା ଆମର୍ ରେଡ଼ି ହେଇଗଲା। ତ ଚଲୁନ୍, ଦୋସାର ବେଟର୍ ଦେଖୁନ୍, ଏନ୍ତା ରଖ୍ବେ, ଇଡଲିର ବେଟର୍ ବାଗିର୍ ରଖ୍ବେ। ଇଡଲି ବନାଲେ ଯେନ୍ତା ରଖ୍ସୁଁ ପିଠଉ, ହେନ୍ତା ରଖ୍ବେ ନା। ଆଉ ଏଇଟା ବାଟି ସାରିଲା ପରେ 4-5 ଘଣ୍ଟା ରଖିଦେବେ ଫୁଲବାର୍ ଲାଗି। ତାପରେ ମୁଇଁ ଏନୁ ନୁନ୍ ଟିକେ ମିଶେଇ ଦେଇଥିଲି ଖାଲି। ଆଉ ଏବେ ତାୱା ଦେଖୁନ୍ ଗରମ ହେଇଗଲା। ତାୱାକେ ପୁରା ଗରମ କରିକରି ତାପରେ ପ୍ୟାନ୍ ଦେଇଦେବେ, ତେଲ୍ ନାଇଁ ଦେବେ, ପ୍ୟାନ୍ ଦେଇକରି ଏନ୍ତା କରିଦେବେ ଆଉ ପୁରା ସେଣ୍ଟରରେ ଦେବେ। ସେଣ୍ଟରରେ ଦେଇକରି ଧୀରେ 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 କିନ୍ଦ୍ରି କରି ଏଇଟା ପୁରା ଲାଷ୍ଟ ଜାଗା ଆନବେ। ଆଉ ଫ୍ଲେମ୍ ଲୋ ରଖ୍ବେ। ଦୋସାର ବେଟର୍ ଦେଲା ବେଲେ ଫ୍ଲେମ୍କେ ଲୋ କରିଦେଇକରି ପୁରା ଫੈଲେଇ ଦେଇକରି ତାପରେ ଫ୍ଲେମ୍କେ ହାଇ କରିଦେବେ। ହାଇ କରିଦେଲେ ଧୀରେ ଧୀରେ କରି ତାପରେ ସେଟା ଲାଲ୍ ହେଇଯିବା। ଇନ ଇତାର ଉପରେ ଟିକେ ତେଲ୍ ଦେଇ ଦେଇଥିଲି। ଆଉ ତାପରେ ଏଇଟା ଧୀରେ ଧୀରେ କରି ଦେଖିବେ ଲାଲ୍ ହେଇତେ ଯିବା। ଦେଖୁନ୍, କଲର୍ ଚେଞ୍ଜ ହେଇଗଲା, ଲାଲ୍ ହେଇଗଲାନ। ଫ୍ଲେମ୍ ହାଇ ରଖିଥିବେ ବେଟର୍ ଦେଲା ପରେ, ଆଉ ବେଟର୍ ଦେଲା ବେଲେ ଫ୍ଲେମ୍ ପୁରା ଲୋ କରିଦେବେ। ତ ଏବେ ଦେଖୁନ୍, ମସଲା ମୁଇଁ ଦେଇଦେଲି। ମସଲା ଦେଇକରି ଏଟିକେ ତେହରୁ ଫୋଲ୍ଡ କରିଦେମା। ମୋର୍ ଇଟା ନୂଆ ତାୱା ବୋଲି ଟିକେ ଲଟକୁଛେ, ଟିକେ ପୁର୍ନା ତାୱା ହେଲେ ନା ଲଟକେ ବିଲକୁଲ। ଦେଖୁନ୍, ପୁରା ଦୋସା ପୁରା ଟେଷ୍ଟ ବି ପୁରା ଦୋସା ଲେଖେନ୍ ଆଉ ସ୍ମେଲ୍ ବି ପୁରା ଦୋସା ବାଗିର୍ ଆସ୍ବା, ପୁରା ବଢ଼ିଆ ଆଉ ପୁରା କ୍ରିସ୍ପି ହେବା। ବେଲେ ଚନା ଦାଏଲ୍ ଦେବାର୍ କେ ନା ଭୁଲବେ, ଆଉ ବେଟର୍ ବି ହେନ୍ତା 3-4 ଘଣ୍ଟା ଆଗରୁ ଟିକେ ଫୁଲେଇ ଦେଇଥିବେ, ଓଭରନାଇଟ୍ ଫୁଲେଇ ଦେଇଥିଲେ ବହୁତ ବଢ଼ିଆ ହେବା। ତାପରେ ମୁଇଁ ଆଉ ଗୁଟେ ବନେଇକରି ଦେଖଉଛେ ଆପଣମାନଙ୍କୁ। ଦେଖୁନ୍, ପ୍ୟାନ୍ ଦେଇଦେଲି ମୁଇଁ। ତାପରେ ଏବେ ଫ୍ଲେମ୍ ପୁରା ଲୋ କରିଦେଇଛେଁ ଦେଖୁନ୍, ଆଉ ତାର ବେଟର୍ ଦେଇକରି ଦେଖୁନ୍, ମଝିରୁ ଏକା କିନ୍ଦ୍ରାବେ, ନାହେଲେ ମଝି ପୁରା ମୋଟା ହେଇଯିବା ଆଉ ସାଇଡ଼୍ ସାଇଡ଼୍ ପତଲା ହେଇଯିବା। ସବୁଆଡ଼େ ସମାନ ହେଲେ ଭଲ୍ ଲାଗ୍ବା। ଦେଖୁନ୍, ଏବେ କରିଦେଲେ ମୁଇଁ, ସବୁଆଡ଼େ ସମାନ ହେଇଗଲା। ଇତାର ଉପରେ ଫିର୍ ତେଲ୍ ଟିକେ ଦେଇ ଦେଇକରି ତେହରୁ ଇଟା ବି ତେଲ୍ ଟିକେ ଦେଇଦେଲା ପରେ ସବୁଆଡ଼େ ସମାନ କରି ଫିର୍ ଇତାର ବି କଲର୍ ଚେଞ୍ଜ ହେଇଯିବା। ଇନ ମୁଇଁ ଚିଲି ସସ୍ ଟିକେ ଦେଇଛେଁ। ଚିଲି ସସ୍, ଗ୍ରୀନ୍ ଚଟନି ବି ଦେଇପାରବେ। ତାପରେ ମସଲା ଦେଇଦେମା। ମସଲାକେ ସବୁଆଡ଼େ ସ୍ପ୍ରେଡ୍ କରିଦେଇକରି ଏବେ ଦେଖୁନ୍, ଦୋସା ରେଡ଼ି ହେଇଗଲା। 행복한 너 그리고 나 우릴 비추고. With you by my side 멈춘 시간 ଆଉ ଗୁଟେ ବନେଇଛେଁ ଦେଖୁନ୍, ପ୍ଲେନ୍ ଦୋସା ବନେଇଛେଁ। ଏତେନୁ ବି ପାଏନ୍ ଦେଇଦେଲି ଆଉ ଫ୍ଲେମ୍ ପୁରା ଲୋ କରିଦେଇଛେଁ। ତାପରେ ବେଟର୍ ଦେଇକରି ଟିକେ ବି ଏନ୍ତା ମଝିରୁ ଏକା କିନ୍ଦ୍ରାବେ, ନାହେଲେ ମଝି ମୋଟା ହେଇଯିବା ଫେର୍। 네게로 가서 melt your heart. 조금 서툴지만 ତାପରେ ଫ୍ଲେମ୍ ହାଇ କରିଦେବେ ବେଟର୍ ଦେଇ ସାରିଲା ପରେ। 동화 속에서만 보던 just like shining star. ତାର ଉପରେ ତେଲ୍ ବି ଟିକେ ଦେଇଦେଲି। ଏଟା ବି ହେଇଗଲା ରେଡି। With you by my side, 멈춘 시간 속 서로가 마주하는 이곳. I've been waiting for a ହେଇଗଲା। ଇତାର ଆବାଜ ଶୁନଉଛେଁ, ଆବାଜ ବି ପୁରା କ୍ରିସ୍ପି ହେବା।